ହ୍ୟାଲୋ ଏଭ୍ରିୱାନ୍, ଜୁହାର। ଆପଣ ସବକୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ତ ଆଜି ବିଲକୁଲ ମସାଲେଦାର, ମସଲାରେ ଭରପୁର ଥିବାର ପନିର କଡ଼େଇଟା ବନାମା, ଯେନ୍ଟା କି ଆମେ ବାହାରେ ରେଷ୍ଟୁରାଣ୍ଟ ହେଲା କି କେନ୍ ହୋଟେଲ ମାନକୁ ଖାଏସୁଁ ପନିର କଡ଼େଇଟା, ସେ ରେସିପିଟା ଆଜି ବନାମା। ଆଉ ଏଇଟା ଦେଖବାର୍ ଲାଗି ଯେତେ ଟେମ୍ପଟିଂ ଲାଗୁଛେ, ତାର୍ ସ୍ୱାଦ ବି ସେତେ ହି ବଢ଼ିଆ ଥିଲା। ଯେନ୍ଟା କି ଆମେ ବାହାରେ ଖାଏସୁଁ, ସେ ତାର୍ ସ୍ୱାଦ ଯେନ୍ଟା ତା ଥିସି, ସେତାରୁ ବି ତାର୍ ଟେଷ୍ଟଟା ସେତେ ବି କମ୍ ନି ଆସେ। ଦେଖବେ, ପୁରା ବରାବର ହି ଲାଗ୍ବା। ଆଉ ଘରେ ଯେନ୍ ଯେନ୍ ଜିନିଷ୍ ଏଭେଲେବୁଲ୍ ଥିବା, ସେ ସେ ଜିନିଷ୍ରେ ହି ଆମେ ବନାମା। ଦେଖବେ, ଆମର୍ ଘରର୍ କ୍ରିମ୍ ୟୁଜ୍ କରି କରି ଇ ପନିର କଡ଼େଇ ରେସିପିଟା ବନାମା। ତ ଚାଲୁନ୍, ଇ ରେସିପିଟା ବନାମା। ଆଉ ଯଦି ଇ ରେସିପିଟା ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ ଫଲୋଟେ ଜରୁର ହି କରବେ। ତ ଦେଖୁନ୍, ଏଇଟା ମୁଇଁ ପନିର ନେଇଯାଇଛେଁ। ଇ ପନିରଟା ଘରେ ବନାଲାଟା, ତ ସେଥିର୍ ଲାଗି ଏଇଟା ଏନ୍ତେ ଦିଶୁଛେ। ତ ଏଇଟା 400 ଗ୍ରାମ ପାଖାପାଖି ପନିର। ଆଉ ଆପଣଙ୍କୁ ପନିରର ସାଇଜ୍ ଯେନ୍ତି ଠିକ୍ ଲାଗ୍ସି, ସେ ହିସାବରେ କାଟି ନେଇଯିବେ। ବାକି ବେଶୀ ଛୋଟ୍ଟା ନି କରବେ, ଏନ୍ତା କରି କ୍ୟୁବ୍ କରି କରି ହି କାଟି ନେଇଯିବେ। ଟିକେ ରେଷ୍ଟୁରାଣ୍ଟ କି ହୋଟେଲ ମାନକୁ ଦେଖିବେ, ଟିକେ ବଡ଼ ବଡ଼ ପିସ୍ ଥିସି, ବାକି ଅତି ବଡ଼ ଥିଲେ ବି ଭଲ୍ ନି ଲାଗେ, ଟିକେ ମିଡ଼ିୟମ୍ ସାଇଜ୍ରେ ହି କାଟି ନେଇଯିବେ। ତ ଏବେ ପନିରକେ ଟିକେ ମ୍ୟାରିନେଟ୍ କଲା ମେତାନ୍ କରି ନେଇଯିମା। ଯେହେତୁ ଆମକୁ ପନିରକେ ଟିକେ ମେତାନ୍ ଫ୍ରାଏ କରି ନେଇଯିବାର ଅଛେ, ତ ସେଥିର୍ ଲାଗି ଏଇଟା ନୁନ୍ ଦେଇଦେଲିନ, ହଲ୍ଦି ଦେଇଦେଲିନ। ଚାହିଁବେ ତ ଏଥିରେ ମିର୍ଚା ପାଉଡ଼ର ବି ଟିକେ ଦେଇପାରବେ। ଆଉ ସବୁକେ ମିକ୍ସ କରି କରି ଟିକେ ସାଇଡ଼୍ କରିଦେମା, ଟିକେ ନୁନ୍ ଭେଦବା ବୋଲି ପନିରରେ। ତ ଆମେ ପନିର କଡ଼େଇରେ ଏଇଟା ଉଇଲ୍ ଆଉ ସିମଲା ମିର୍ଚାଟା ଦେମା। ତ ସେଥିର୍ ଲାଗି ସିମଲା ମିର୍ଚା ଆର୍ ଉଇଲ୍କେ ଟିକେ ବଡ଼ ବଡ଼ କରି କାଟି ନେବେ। ତ ମୁଇଁ ଗୁଟେ ସିମଲା ମିର୍ଚ ନେଇଛେଁ ଆଉ ଦୁଇରୁ ତିନିଟା ଉଇଲ୍ ନେଇଯାଇଛେଁ। ଆଉ ଏଇଟା ଦେଖୁନ୍, ମସଲା ଲାଗି ଗୁଟେରୁ ଦୁଇଟା ଉଇଲ୍ ନେଇଯାଇଛେଁ, ତାର୍ ସାଙ୍ଗେ ଗୁଟେ ବଡ଼ ଚାମୁଚ ଲେସୁନ୍, ତାର୍ ସାଙ୍ଗେ ଅଦା ଟିକେ ନେଇଯାଇଛେଁ, ତାର୍ ସାଙ୍ଗେ ଗୁଡ଼ମରିଚ, ତାର୍ ସାଙ୍ଗେ ଇଲାଇଚି ନେଇଯାଇଛେଁ ଆଉ ଡାଲଚିନି ନେଇଯାଇଛେଁ। ଆରୁ ଏଇଟା ହଉଛେ ଜିରା ଧନିଆର ପାଉଡ଼ର। ତ ଗୁଟେ ଚାମୁଚ ଜିରା ଆଉ ଗୁଟେ ଚାମୁଚ ଧନିଆ। ତ ସେଟାକେ ସାଇଡ଼୍ କରିଦେମା। ଏବେ ଟମାଟର ପେଷ୍ଟଟା ବି ବନେଇ ନେଇଯିମା, ଯେନ୍ଟାକି ଆମେ ଗ୍ରେଭିରେ ଦେମା। ତ ସେଥିର୍ ଲାଗି ଦୁଇଟା ଟମାଟର, ସେଥିର୍ ସାଙ୍ଗେ ଦୁଇରୁ ତିନିଟା ମେତାନ୍ କାଜୁ ନେଇଯିବେ, ତାର୍ ସାଙ୍ଗେ ପାଞ୍ଚରୁ ଛଅଟା ମେତାନ୍ ବାଦାମ ନେଇଯିବେ। ଆପଣ ପୁରା ସବୁ କାଜୁ ନେବେ ବେଲେ ବି ଚଲବା। ତ ଏବେ ସେଟାକେ ଆମେ ଦୁଇ ମସଲା ମାନକୁ ଆମେ ଗ୍ରାଇଣ୍ଡ କରିନେମା। ତ ଏଇଟା ଦେଖୁନ୍, ଏଇଟା ଆମର ଉଇଲ୍ର ପେଷ୍ଟଟା। ତ ସେଟାକେ ସାଇଡ଼୍ କରିଦେମା, ଉଇଲ୍, ଅଦା, ଲେସୁନ୍ର। ଆଉ ଏଇଟା ଟମାଟର ପେଷ୍ଟ ଆଉ କାଜୁର ପେଷ୍ଟଟା। ଏନ୍ତା ପହେଲା ଯେତେବେଲେ ଆପଣ ଗ୍ରେଭିଟା ବନାବେ, ସବୁ ମସଲା ମାନକୁ ଏନ୍ତି କରି ଆଗରୁ ହିଁ ବାଟି ନେଇଯିବେ, ତ ବନାବା ଏଇଟା ଫଟଫଟ ହିଁ ବନିଯିବା। ତ ଗୁଟେ କଡ଼େଇଟେ ବସେଇ ନେଇଯିମା ଆଉ ସେଥିରେ ପନିରଟାକେ ଫ୍ରାଏ କରି ନେଇଯିମା। ଏଇଟା ଦେଖୁନ୍, ପନିରକେ ବେଶୀ ବି ଫ୍ରାଏ କରବାର୍ ନିନ, ଜଷ୍ଟ ଟିକେ ହିଁ ଫ୍ରାଏ କର୍ମା, ଟିକେ ସଫ୍ଟ ହେବା ବୋଲି କରି। ଆଉ ଏନ୍ତି କରି କଞ୍ଚା କଞ୍ଚା ଥିଲେ ମତେ ଟିକେ କଞ୍ଚା ଲାଗ୍ସି, ତ ସେଥିର୍ ଲାଗି ମୁଇଁ ଟିକେ ଫ୍ରାଏ କରି ନେଇଯାଇଛେଁ। ଆପଣ ଚାହିଁବେ ତ ଏନ୍ତି କରି କାଟି କରି ବି ୟୁଜ୍ କରିପାରବେ, ସାଧା ନର୍ମାଲ୍ ହିଁ। ତ ଟିକେ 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 ହିଁ ଭାଜ୍ମା ଏଟାକେ ଆଉ ଏନ୍ତି କରି ବାହାର କରି ନେଇଯିମା। ଏଇଟା ଦେଖୁନ୍। ଆଉ ଯେତେବେଲେ ଆପଣ ତେଲ୍ଟା ୟୁଜ୍ କରବେ, ସେ ତେଲ୍ରେ ହିଁ ଆମେ ସବୁ ଆମର ଗ୍ରେଭିଟା ବନେଇ ନେଇଯିମା। ତ ସେଥିର୍ ଲାଗି ତେଲ୍ ଟିକେ ବେଶୀ ୟୁଜ୍ କରିଥିବେ। ତ ବଡ଼ ଚାମଚରେ 4 ଚାମଚ ପାଖାପାଖି ନେଇଯାଇଥିବେ। ତ ସେହି ତେଲ୍ରେ ହିଁ ମୁଇଁ ଏଇଟା ଜିରା ଟିକେ ଦେଇଦେଲିନ ଫୁଟାବାର୍ ଲାଗି। ତାର୍ ସାଙ୍ଗେ ଏଇଟା ଡାଲଚିନି ଦେଇ ଦଉଛେଁ। ଡାଲଚିନି ବି ଭଲସେ ଫୁଟି ସାରିଲା ପରେ ଆପଣ ଚାହିଁବେ ତ ଏଥିରେ ତେଜପତର ବି ଗୁଟେ ଦେଇପାରବେ। ତ ଏବେ ଯେନ୍ଟା ଆମେ ମସଲାଟା ବାଟିଥିନା, ଉଇଲ୍, ଲେସୁନ୍ ଆଉ ଅଦା ଲେସୁନ୍ ଏଇଟା ଦେଇକରି, ତ ସେଟାକେ ଏବେ ଦେଇକରି ଭଲସେ ଏଟାକେ ଫ୍ରାଏ କରି ନେଇଯିମା। ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ ଆଉ ଲୋ କରି କରି ଏଟାକେ ଭାଜିବେ, ଏଇଟା ବହୁତ ଭଲ୍ ଲାଗ୍ସି। ତ ଏନ୍ତେ କରି କରି ଏଟାକେ ଭଲସେ ଭାଜି ନେଇଯିମା। ଏଇଟା ଦେଖୁନ୍, ତ ଏଇଟା ବିଲକୁଲ ଅଧା ଭଜା ହେଇ ସାରିଲାନ। ଏନ୍ତେ କରି କରି ଏବେ ବାକିଟା ଯେନ୍ଟା ଆମର୍ ଶୁଖା ମସଲା ମାନେ ଅଛେ, ସେଟା ମାନେ ଦେଇ ବସ୍ମା। ଆଉ ଏଇଟା ଦେଖୁନ୍, ଏଇଟା ତେଲ୍ଟା କେତେ ଆସିଛେ। ତ ଏନ୍ତିକି ଯେତେବେଲେ ଆମେ ଗ୍ରେଭିଟା ବନାମା, ଟିକେ ତେଲ୍ ହିଁ ଥିବା, ତ ସେଥିର୍ଲାଗି ଗ୍ରେଭିର ସ୍ୱାଦ ବି ଆସ୍ବା। ତ ତେଲ୍ ଟିକେ ୟୁଜ୍ ହିଁ କରିଥିବେ ନ। ତ ସେଥିରେ ଶୁଖା ମସଲାରେ ଏବେ ମୁଇଁ ହଲ୍ଦି ଦେଇଦେଲିନ, ମିର୍ଚା ପାଉଡ଼ର ଦେଇଦେଲିନ। ତ ସବୁକେ ଯେତେବେଲେ ଶୁଖା ମସଲାଟା ଦେବେ, ଗ୍ୟାସ୍ର ଫ୍ଲେମ୍ ବିଲକୁଲ ଲୋ ହିଁ ରଖିଥିବେ। ତାର୍ ସାଙ୍ଗେ ଏଥିରେ ସାହି ପନିର ମସଲାଟା ଦେଇଛେଁ, ଏଭରେଷ୍ଟର ସାହି ପନିର ୟୁଜ୍ କରିଛେଁ, ଗୁଟେ ବଡ଼ ଚାମଚ ପାଖାପାଖି ଦେଇଦେବେ। ତ ଦେଖୁନ୍, ମସଲାଟା ବିଲକୁଲ ଲାଲ୍ ହେଇ ସାରିଲାନ, ଭଲସେ ଭଜା ହେଇ ସାରିଲାନ। ମସଲା ଭଲସେ ଭଜା ହେଇ ସାରିଲା ସାଙ୍ଗେ ହିଁ ଆମର ଯେନ୍ଟା ଟମାଟର ଆଉ କାଜୁ ଆଉ ବାଦାମର ଯେନ୍ ପେଷ୍ଟଟା, ସେଟା ଦେଇଦେମା। ତାର୍ ସାଙ୍ଗେ ଏଇଟା ନୁନ୍ ଦେଇଦେଲିନ। ଆଉ ଟିକେ ମିଠା ମିଠା ଲାଗ୍ସି ଦେଖବେ ତ, ପନିରର ସ୍ୱାଦ ମାନେ। ତ ଯଦି ଆପଣଙ୍କୁ ମିଠା, ତ ଚିନି ବି ୟୁଜ୍ କରିପାରବେ। ଆଉ ଯଦି ମିଠା ପସନ୍ଦ ନିନ ବେଲେ ୟୁଜ୍ ନି କରବେ। ବାକି ମୁଇଁ ଏଥିରେ ଚିନି ଦେଇଛେଁ ଗୁଟେ ଛୋଟ୍ ଚାମଚ ପାଖାପାଖି। ତ ଏବେ ପାନି ଟିକେ ଦେଇଦେମା ଆଉ ଇତାର୍ ତେଲ୍ ଆସ୍ବାର୍ ତକ୍ ଆମର୍ ମସଲାର ଇଟାକେ ଭଲସେ ସିଝି ନେଇଯିମା। ଇଟା ଦେଖୁନ୍, ତ ଏନ୍ତା ମିକ୍ସ କଲା ସାଙ୍ଗେ ହିଁ ଗ୍ୟାସ୍ର ଫ୍ଲେମ୍କେ ଏନ୍ତା ମିଡ଼ିୟମ୍ କରି ନେଇଯିବେ ଆଉ ଏନ୍ତା କରି ଢାପି ନେଇଯିବେ। ଢାପି ସାରିଲା ସାଙ୍ଗେ ହିଁ 2ରୁ 3 ମିନିଟ୍ ତକ୍ ଏନ୍ତା କରି ଫୁଟେଇ ନେଇଯିବେ। ଦେଖିବେ, ଆମର୍ ମସଲାଟା ଏକଦମ୍ ରେଡ଼ି ହେଇଯିବା। ଇତାର୍ କଲର୍ଟା ଦେଖୁନ୍ କେତେ ବଢ଼ିଆ ଆସିଛେ ଯେ, ଇଟା ଦେଖୁନ୍। ତ ମସଲାକେ ଏବେ ଫିର୍ ସେ ଟିକେ ମିକ୍ସ କରି ନେଇଯିମା। ଇଟା ଦେଖୁନ୍, ଆଉ ମସଲା ଏନ୍ତି କରି ହେଲେ ହିଁ, ଏନ୍ତା ଦିଶଲେ ଯାଇକିରି ହିଁ ଆମର୍ କଡ଼େଇ ପନିରଟା ଭଲ୍ ହେବା। ତ ମସଲାକେ ଫିର୍ ସେ ଟିକେ ମିକ୍ସ କଲା ସାଙ୍ଗେ ହିଁ ଆମେ ଯେନ୍ଟା କ୍ୟାପ୍ସିକମ୍ ଆଉ ଉଇଲ୍ଟା କାଟିଥିନା, ସେଟା ଇଥିରେ ଲଗେଇଦେମା। କ୍ୟାପ୍ସିକମ୍ ଆଉ ଅଏଲ୍‌କେ ପହେଲାରୁ ଛାନବାର୍ କି ଭାଜବାର୍ ନି ପଡ଼େ, ଏନ୍ତିକି ନର୍ମାଲ୍ ୟୁଜ୍ କଲେ ବି ଚଲସି। ଇଟା ସିଝି ଯାଏସି ତ ଭଲ୍ ଲାଗ୍ସି। ତାର୍ ପରେ ଆମର୍ ପନିରଟା ଏଥିରେ ଦେଇଦେମା। ଆଉ ପନିର ଦେଲା ସାଙ୍ଗେ ହିଁ ବେଶୀ ଆମକୁ କଢ଼େଇ ପନିରକେ ସିଝାବାର୍ ବି ନାଇଁନ ବେଶୀ। ଏନ୍ତି କରି ଯଦି ପନିର ଆଇଟମ୍ ମାନକୁ ସିଝାବେ ବେଲେ ଇଟା ପନିରଟା ହାର୍ଡ଼ ହେଇଯାଏସି। ତ ପନିର ଲଗାଲା ସାଙ୍ଗେ ହିଁ ଆମର୍ କ୍ରିମଟା ଏବେ ୟୁଜ୍ କର୍ମା, ଯେନ୍ଟାକି ଆମର୍ ଘରେ ଯେନ୍ ସରଟା ଥିସି, ସରର ସ୍ୱାଦଟା ବହୁତ ଭଲ୍ ଆଏସି, କ୍ରିମରୁ ତ ବହୁତ ଭଲ୍ ଲାଗ୍ସି। ତ ସେଥିର୍ଲାଗି ଇଟା ମୁଇଁ ଇଟା ଗୁଟେ ଗିନା ମେତାନ୍ ସର୍ ଦେଇ ଦେଇଛେଁ, ଇଟା ଦେଖୁନ୍। ତ ସର୍ ଦେଇ ସାରଲା ସାଙ୍ଗେ ହିଁ ଇଟାକେ ଭଲସେ ମିକ୍ସ କରି ନେଇଯିମା ଆରୁ ଇଟାକେ ଫୁଟେଇ ନେଇଯିମା। ଇଟା ଫୁଟଲା ସାଙ୍ଗେ ହିଁ ଦେଖବେ, ଇତାର୍ କଲର୍ଟା ବି ଆସିଯିବା, କେତେ ବଢ଼ିଆ ଲାଗ୍ବା ଇଟା। ତ ଲାଷ୍ଟ ଏବେ ଏଥିରେ କସ୍ତୁରୀ ମେଥି ଦେଇଦେଲିନ, ଆଉ ଯଦି କସ୍ତୁରୀ ମେଥି ଆପଣଙ୍କୁ ପସନ୍ଦ ନି ଲାଗେ ବେଲେ ଏଥିରେ ଆପଣ ଧନିଆ ପତର ବି ୟୁଜ୍ କରିପାରବେ। ତ ଏନ୍ତାକେ ଢାପିଦେମା, 4ରୁ 5 ମିନିଟ୍ ତକ୍ ବିଲକୁଲ ଲୋ ଫ୍ଲେମ୍ରେ ହିଁ ଇଟାକେ ଏନ୍ତା କରି ସିଝେଇ ନେଇଯିବେ। ଦେଖବେ, ଇଟା ହେଇଗଲାନ ଆମର୍ କଢ଼େଇ ପନିରଟା। ତାର୍ ତେଲଟା ଦେଖୁନ୍ କେନ୍ତା ବାହାରକେ ବାହାରି ଗଲାନ, ତ ଜାନବେ ଆମର୍ କଢ଼େଇ ପନିରଟା ଏକଦମ୍ ରେଡ଼ି ହେଇସାରଲା। ଇଟାକେ ଆପଣ ରୁଟି ସାଙ୍ଗେ ଖାଉନ୍ କି ରାଇସ୍ ସାଙ୍ଗେ ଖାଉନ୍, ଇଟା ବହୁତ ହି ଭଲ୍ ଲାଗ୍ସି। ଆଉ ଏନ୍ତା କରି ସବୁ ସାମାନ ଆଗରୁ ହିଁ ରେଡ଼ି କରିଦେଇଥିବେ ତ ଇଟା ବହୁତ ଝଟପଟ ବି ବନି ଯାଏସି। ଆଉ ଯେନ୍ଟା କି ବାହାରେ କ୍ରିମ୍ ମିଲସି, ସେତାରୁ ଆମର୍ ଘରର୍ ସରଟାର ସ୍ୱାଦ୍ ବହୁତ ଭଲ୍ ଥିସି, ତ ସେଥିରେ ସେଟା ଜରୁର ହିଁ ୟୁଜ୍ କରବେ। ତ ଇ ରେସିପି ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ବତାବେ। ଲାଷ୍ଟ ତକ୍ ଦେଖବାର୍ ଲାଗି thank you, thanks for watching.